ସବକୁ ମୋର୍ ଜୁହାର। ଆମର୍ ଯୁଯୁମୁରା ବ୍ଲକ କୁଆକୁଦ ପଞ୍ଚାୟତର ମହେଶ୍ୱର ବିଞ୍ଝାଲ, ଯିଏକି ଆମର୍ ଦେଶୀ ଯୁଗାଡ଼ କରିକିରି ଚର୍ଚ୍ଚାରେ ଅଛନ୍, ସେ ଆଜି ବହୁତ ଦୁଃଖିତ। କାରଣ ତାକର୍ ବାରିରେ ଆଜି ରାତି ହାତୀ ପଶିକିରି ଯେନ୍ଟା ବି ସେମାନେ ଚାଷ୍ କରିଥିଲେ ସବୁ କିଛି ନାରଖାର କରିଦେଇଛେ। ତ ଆସୁନ୍ ଦେଖମା କେତେ କାଣା ତାକର୍ କ୍ଷତି ହେଇଛେ, ଆଉ ତାଙ୍କର୍ ମୁହଁରୁ ଶୁନମା ଯେ ଏନ୍ତା କେନ୍ତା କାଣା ଘଟିଗଲା। ଆସୁନ୍ ପହେଲା ଭିଡିଓଟା ଦେଖୁନ୍ ଆଉ ତାକର୍ ସାଙ୍ଗେ କଥା ଲାଗମା। ଆଜ୍ଞା, ଆପଣଙ୍କର ନାଁଟା? ମୋର୍ ନାଁ ମହେଶ୍ୱର ବିଞ୍ଝାଲ ଆଜ୍ଞା। କୟାକୁଦରେ ମୋର୍ ଘର୍। ହଁ। ଏଇଟା କାଲି ରାତି କେନ୍ତା କାଣା ହେଲା ଏଇଟା? ଇଟା ଆଜ୍ଞା ସବୁଦିନ ଦିନ ରହୁଛେଁ। ହଁ। ରହୁଥିଲି, ଘର୍ ଭିତରେ ଶୁଇଥିଲି। ହଁ। ଯେତେବେଲେ ଲାଇଟ୍ ଫାଇଟ୍ ତ କିଛି ନାଇଁ, ହଁ। ଅନ୍ଧାରେ ଥିଲି। ବୋଇଲେ ଯେତେବେଲେ ବାଡ଼େ ବୁଡ଼ା ଭାଙ୍ଗା ହେଲା ଟିକେ, ଫିର୍ ବି ପାଟି ଟିକେ କଲି ଘର୍ ଭିତରୁ। ହେତ୍କି ବେଲକେ ଆସ୍ଲା ବେଲେ ସେ କୁଆଁ ପାସ୍କେ ପଲେଇ ଆଇଲେ ହାତୀ ମାନେ। ହାତୀ ବୋଲି ବି ନାଇଁ ଦେଖିବି, ଆବାଜରେ ଶୁନଲି ହାତୀ ହେଇଥିବା ବୋଲି। ଯେତେବେଲେ ଫଟୋ ଫାଟୋ କଲେ, ମୁଇଁ ତ ଆର୍ ଡରେ ଘର୍ ଭିତରୁ ଆର୍ ବାହାରି ନାଇଁ ପାରଲି। ଓହୋ। ହାତୀ ମାନେ ଆରାମସେ ତାକର୍ ତୁନ୍ ପଡଲି, ଆର୍ କାଁ କରବି ହେଲେ, କାହାକେ ଡାକବି ଯେନୁ, କିଏ ଶୁନବା ହେଲେ ମୋର୍? ସବୁ ଯେତେବେଲେ ଭାଙ୍ଗି ଭୁଙ୍ଗା ଦେଇକିରି ହେଟା, ହୋ ଖାଇଲେ ଖାଉନ୍ ପଛେ ବାବୁ, ମୋର୍ ଜୀବନଟାକେ ବଞ୍ଚାବି ନା ମୁଇଁ। ହଁ, ହଁ। ହେଥିର୍ଲାଗି ଆଜ୍ଞା ମୁଇଁ ଭଟାକେ ବି ନାଇଁ ବାହାରି। ଓହୋ। ଆର୍ ସେ ହାତୀ ମାନେ ତାକର୍ ତାକର୍ ଖାଇ ଖୁଆ କରି କଲେ କଲେ ଗଲେ, ମୁଇଁ ବି ଘର୍ ଭିତରେ ଥିଲି। ସେ କେନ୍ ବାଦେ କେନ୍ତା କରି ସେ ହାତୀ ମାନେ ଗଲେ ବୋଲି ଆର୍ ଘରୁ ଡରେ ତ ମୁଇଁ ଆର୍ ପାଟି ବି ନାଇଁ ଫିଟେ, ମୁଇଁ ତଲେ ରହିଗଲି ଭିତରେ ଲୁକିକରି। ଓହୋ। ବୋଇଲେ ଏଇଟା କେତେ ପଟ ବାଗି ହାତୀ ଆଇଥିବେ ଲେଖା ଲାଗୁଛେ ଆପଣଙ୍କୁ? ପାଞ୍ଚ ଛଅ ଘର୍ ଥିବେ ଆଜ୍ଞା ପୁରା ହାତୀ ମାନେ। ମୁଇଁ ତ ସେ ହାତୀ ମାନକୁ, ଲାଇଟ୍ ଯଦି ଥିଲେ ଫିର୍ ବି ମତେ ଭୟ ନାଇଁ ଲାଗିଥିତା। ହଁ, ହଁ। ଆସିକିରି ଆଗରୁ ଖେତେ ବାଡ଼ି ବି ନାଇଁ ଘରୁଚୁଁ ହାତୀ କେଁ। ହଁ, ହଁ। ଏଛିନିକା ବେଲେ ଟିକେ ଡର ଲାଗୁଛେ ନାଇଁ ଏକଲା। ହଁ, ହଁ, ହଁ। ମୋର୍ ସାଙ୍ଗେ ବି କେହି ନାଇଁ, ଏକଲା ଏଠାନେ ଥିଲି। ବୋଇଲେ ଏଇଟା ସବୁ ଯେତେବେଲେ ଭାଙ୍ଗି ଭୁଙ୍ଗା ବସଲେ, ଭାଙ୍ଗଲେ ଭାଙ୍ଗୁନ୍ ପଛେ, ଆର୍ କାଁ କରିବି ବୋଲି ତୁନ୍ କରି ଫେର୍ ରହିଲି। କାଲି ତ ଆସିକି ଦେଖିଥିଲି, ପୁରା ଏଇ ଜାଗାରେ ପାତଲଅଣ୍ଟା ଆଉ ମିର୍ଚା ବହୁତ ରେ ଫଲିଥିଲା। ଦେଖୁନ୍ ଆଜ୍ଞା, ଏଇ ସବୁ ଦେଖ, ସେ ମେସିନ୍‌ର ସାମାନ ପତର ଏଗୋ ସବୁ ଭାଙ୍ଗି ଭୁଙ୍ଗା କରି କେଚକେଚା କରିଦେଲେ। ଇଟା ଦେଖ, ପାଇପ୍ ଫାଇପ୍ ବି ଇଆଡ଼େ ସିଆଡ଼େ ଫିକି ଦେଇଛନ୍। ସବୁ ଭାଙ୍ଗି ଭାଙ୍ଗି ଖଣ୍ଡ ଖଣ୍ଡ କରିଦେଇଛନ୍ ଆଜ୍ଞା। ଓ, ଆପଣଙ୍କ ଏଇ ଘରେ ଥିଲେ ନାଇଁ କାଁ? ହଁ ଆଜ୍ଞା, ଘରେ ଥିଲି ମୁଇଁ। ଓହୋ। ଦେଖୁନ୍, ଘରଟା କେତେ ପାଖେ ଅଛେ ଦେଖୁନ୍, ଆଉ ଇ ବାରିଟା କେନ୍ ଜାଗାରେ, ଏତ୍କି ପାଖେ ନ। ଆଉ ଆମର ମହେଶ୍ୱର ବିଞ୍ଝାଲ ଯିଏ କି ଇ ଘରେ ଥିଲେ, ଆଉ ଏତ୍କି ପାଖକେ ଆଜି ହାତୀ ପହଞ୍ଚିକିରି ସବୁ କିଛି ତାକର୍ ନାରଖାର କରିଦେଇଛନ୍। ତ ଆମର୍ ବନ ବିଭାଗକେ କହେମି ଯେ ଟିକେ ମହେଶ୍ୱର ବିଞ୍ଝାଲକର୍ ତାକର୍ ବାରିରେ ଟିକେ ନଜର ପକାବେ, ଟିକେ ଦୃଷ୍ଟି ଦେବେ, ଆଉ ତାଙ୍କୁ ଟିକେ ସହଯୋଗ କରବେ। ସରକାରୀ ସହାୟତା ଯଦି ତାଙ୍କୁ ଟିକେ ମିଲି ପାରତା। ଆଉ ସମସ୍ତେ ତ ଜାନଲେନ ଯେ ଆମର ମହେଶ୍ୱର ବିଞ୍ଝାଲ ଯିଏ କି ଗୁଟେ ଦେଶୀ ଯୁଗାଡ଼ କରିକିରି ଆଉ ଏନ୍ତା ଫସଲ ଉତ୍ପାଦନ କରିକିରି ଯିଏ କି ଏତ୍କି ଚର୍ଚ୍ଚାରେ ଅଛନ୍ ଆମର୍ କୁଆକୁଦ ପଞ୍ଚାୟତରେ ଆଜି, ତାକୁ ଦେଖୁନ୍ ଯେ ଏନ୍ତା ଯଦି ତାକର୍ ଯଦି କ୍ଷତି ହେବା ବୋଇଲେ ତାଙ୍କର୍ ପୁରା ଜୋଶ ଭାଙ୍ଗିଯିବା। ସେମାନେ ବହୁତ କିଛି ମନୋବଳ ନେଇକିରି କାର୍ଯ୍ୟଟା କରୁଛନ୍ ଆଉ ତାକର୍ ଜୀବନ ଜୀବିକା ଇଥିରୁ ହିଁ ସେମାନେ ଚାଲିଛେ। ତ ଆମର୍ ଅନୁରୋଧ ଟିକେ ଯେ ନଜର ଟିକେ ଦେବେ। ଆଉ ତାକର୍ ଯେନ୍ଟା କି ଦେଖୁନ୍, ଇଟା ସେମାନେ ଯେନ୍ଟା କି ଫିଟିଂ କରିଥିଲେ, ଇ ପାଇପ୍ ଫାଇପ୍ ଯେନ୍ଟା କି ଫିଟିଂ କରିଥିଲେ, ସବୁ ଆଜି ହାତୀ ଆସିକିରି ଭାଙ୍ଗି ଦେଇଛନ୍। ଆଉ ଏଥିରେ ଟିକେ ଦୃଷ୍ଟି ଦେବେ। ଧନ୍ୟବାଦ।